ଜୟ ମା ଘଟେନ ବୁଢ଼ୀ। ଇଟା ଆମେ ବଣଭୋଜି କରି ଯାଉଛୁଁ ଭୀମଡୁଙ୍ଗରି, ଆର୍ ପାର୍ଟି ବାଲେ। ଯା ବାହାରି ଗନୁ ନ ଇଟା। ଚୁରାପାଲି ତେଲ୍ ଟିକେ ପକେଇ ଦେସୁଁ। ତାରପରେ ଆମେ ହଡାଟା ମଟନ୍ ଟିକେ ଧରସୁଁ। ଧରା ସାରିଲା ଚିକେନ୍ ଫେର୍ ଧରସୁଁ ଟିକେ। ତାପରେ ପହଞ୍ଚି ଗନୁ ଭୀମଡୁଙ୍ଗରିକେ। ଇଟା ରୋଷେଇ ଚାଲିଛେ ଆମର୍। ଚିକେନ୍ ହେଇଥିଲା ଆମର୍ ଟିଫିନ୍ ପତର୍ ଭୁଜା ସାଙ୍ଗେ। ଇଟା ଖାଉଛୁଁ ଇଟା। ଇଟା ଆମର୍ ସେ ଡ୍ୟାମ୍, ଭୀମଡୁଙ୍ଗରିର ଗୁଟେ ବହୁତ ସୁନ୍ଦର ଦିଶେ ଚିଲିକା ଭଲିଆ। ଇଟା ହନୁମାନ ମନ୍ଦିର, ଇଟା ଶିବ ମନ୍ଦିର, ଇଟା ଆମର୍ ଭୀମଡୁଙ୍ଗରିର ମୁହଁର ସେ ପାର୍କ ଭଲିଆ ହେଇଛେ ଇଟା। ଇଟା ଚଢୁଛୁଁ ଉପରକେ ଭୀମଡୁଙ୍ଗରି। ଇଟା ସେ ବାବା ରହସନ୍ ଜାଗା। ଇଟା ସେ ଆମର୍ ଗୁମ୍ଫା ମାନେ, ଇଟା ଉତ୍ସବ ଦା ଆସୁଛନ୍। ଇଟା ତଲକେ ପହଞ୍ଚି ଆନୁ ନ ଇଟା। ଏ ଲାଇକ୍ ଗୁଟେ କରସୁଁ ଦା ସାଙ୍ଗେ। ଇଟା ଗେଟ୍ ମୁହଁକେ ପଲେଇ ଆନୁ, ତାର୍ ପଲେଇ ଆନୁ ଆମର୍ ରନ୍ଧା ଠାନ୍କେ। ଇଟା ଭାତ୍ ଆମର୍ ହେଇଗଲାନ, ମାଂସ, ପାପଡ଼, ଶାଗ୍। ତାପରେ ଖାଇ ବସିଛୁଁ ଇଟା ସମସ୍ତେ। ସମସ୍ତେ ଖାଇ ବସିଛୁଁ, ଇଟା ଟିକେ ଦେଖି ଦଉନ୍ ବି ସମସ୍ତଙ୍କୁ। ଖାଇ ଖୁଆ ସାରିଲେ ତାପରେ ଆମେ ଫଟୋଟେ ହେଇ ଦେସୁଁ। ଫଟୋ ଫୁଟା ହେଇ ସାରିଲେ ଇଟା ଆମେ ଟିକେ ବୁଲି ଯାସୁଁ ବୋଟ୍ରେ ଇଟା ଭିତରକେ ଟିକେ ଚାରି ଜଣ। ବୁଲିକରି ଆସୁଁ ଆଉ ପଲେଇ ଆସୁଁ ଆମର୍ ଘରକେ। ଏନ୍ଜୟ କରୁଛନ୍ ବାବୁ ଆମର୍। ଯେତେ ତା କଲୁ ମାନେ, ଏନେ ତା କରିବ କାହିଁକି? ଏନେ ତୋର ମାନ ଯୁଦ୍ଧର କାରଣ ନାହିଁ। ଏନେ ତ ଯାଅ ତ କରିବ ପାଇଁ, ଏନେ ତ କାଟିବାର ମୋର ପାଇପ ପାଇଁ।